ହାଏ ସାଙ୍ଗମାନେ, ଇଟା ମୁଇଁ ବାହାରଲି ଭୋଜପୁରକେ। ଆମର୍ ନିନିର ଶରୀରରେ କାଣା ଟିକେ ବାହାରିଛେ, ଆଉ ତାକେ ଟେଷ୍ଟ କରିକି ନଉଛୁଁ, ଭୋଜପୁର ମେଡିକାଲକେ ଯାଉଛୁଁ। ଦେଖିପାରୁଛ, ଇଟା ଆମେ ବର୍ତ୍ତମାନ ଭୋଜପୁରକେ ପହଞ୍ଚି ଯାଇଛୁଁ। ଦେଖ ଇଟା। ଗେଟ୍ର ବାହାରେ ଛିଡ଼ା ହେଇଛୁଁ ସାଙ୍ଗମାନେ, ଦେଖୁଛ ଇଟା ଆମର୍ କିଛି ଏନ୍ତା ନଜାରା ଅଛେ। ତ ଇନେ ଦେହୁରୀ ସାର୍ ରହେସନ୍, ବହୁତ ଭଲ୍ ଦେଖସନ୍। ଆଉ ଥରେ ଥରେ ଥି ଭଲ୍ ହେଇଯାଉଛନ୍, ସେଥିର୍ଲାଗି ଆମେ ଏଠାନ୍କେ ଆସିଛୁଁ। ଇନ ଦେଖାମୁ, ଆର୍ ଇଟା ଆମେ ଦେଖିପାରୁଛ, ଇଟା ଆମେ ଗେଟ୍ ଭିତରକେ ଏଣ୍ଟ୍ରି କରିଛୁଁ। ଭିତରଟା କିଛି ଏନ୍ତା ଦୃଶ୍ୟ ଅଛେ ସାଙ୍ଗମାନେ, ଦେଖ, ବହୁତ ଭଲ୍ ଅଛେ, ଭଲ୍ ବି ରଖିଛନ୍ ସଫା ସୁତରା। ଏଇନ ନିମୋନିଆର ଆଜକା ଗୁଟେ ମିଟିଂଟେ ଅଛେ, ତ ଏ ମିଟିଂ ଲାଗି ଆମକେ ୱେଟ୍ କରି ଲାଗ୍ବା। ନିମୋନିଆ ଛୁଆମାନକେ ପ୍ରାୟ ହଉଛେ, ତ ସେଥିର୍ ବି କିଛି ଜାନକାରୀ ଆମକେ ମିଲିଯିବା। ମିଟିଂଟା ସରିଯାଇଛେ ସାଙ୍ଗମାନେ, ଦେଖିପାରୁଛ, ନିମୋନିଆର କିଛି ଜାନକାରୀ ଆମେ ପାଇଲୁ, ବହୁତ ଖୁସି ଲାଗଲା, ବହୁତ ଭଲ୍ ଲାଗଲା। ଏଇଟା ଆମକେ ବିସ୍କୁଟ ଦେଇଛନ୍ ନାସ୍ତା, ଆଉ ସକାଲୁ କିଛି ନାଇଁ ଖାଇଥି, ନାସ୍ତା ପାଇକରି ବହୁତ ଭଲ୍ ଲାଗଲା। ଆଉ ଟିକେ ବି ତମର୍ ମାନକର୍ ଯଦି ଟିକେ ଅସୁସ୍ଥ ହେଇଯିବା ଶରୀର, ତାହେଲେ ହସ୍ପିଟାଲକେ ଯିବ ସାଙ୍ଗମାନେ ତୁରନ୍ତ। ଇ ଭିଡିଓଟା ଭଲ୍ ଲାଗିଥିଲେ ଲାଇକ୍ କରିଦେବ।